ଜ୍ଞାନୀ ବାବା ଧ୍ୟାନରେ ଅଛନ୍ କେଁ? ହଏ, ବାସି ଭାତ ଖାଇକରି ଟିକେ ରେଷ୍ଟ ନେଇଛନ୍। ଫେର୍ ପଲେଇ ଆଲ। ନଗଲୁ ବାବା ଠାନକେ। ନାଇଁ, ନାଇଁ ବାବା, ତୁମେ 12 ବଛର ହେଲା ତପସ୍ୟା କରିଛ, ଯେନ୍ତା ହେଲେ ବି ଟିକେ ମତେ କାମ କରବାର ନି ମିଲୁଛେ, ଟିକେ ଦେଖ। ଘରେ ଶୁଇବ ଯେ କବାର କାମ ମିଲବା କେଁ? ତମେ ନିଜେ ନାଇଁ, ନାଇଁ ବାବା, ଆମକୁ ଟିକେ ଯେନ୍ତା ହେଲେ ବି ଟିକେ କାମ କରବାର ଟିକେ ଦିଅ। ଯେନ୍ତା ହେଲେ ବି ଟିକେ। ହଁ। ବାବାର ପାଖକେ ଯା, ବିଶ୍ୱ ଦମା କାମ। ତୁଇ ଯାଇକରି ଡଲା ଦୁଇଟା ଆନବୁ ବେତ୍ରା ପରାନୁ। ହଁ ବାବା, ହଁ, ଆନମି। ଜୁତି ଦୁଇଟା ଆନବୁ, ଆମର ଭରତ ଘର ଦୁକାନ ନ ମିଲସି ଜୁତି ଦୁଇଟା। ଏଟା ଆନବୁ। ଆର୍ କାର୍ତ୍ତିକକେ ଫୋନ ନମ୍ବର ଦଉଛେ, କାର୍ତ୍ତିକ। ହଁ, ହଁ, ଦିଅ, ଦିଅ ବାବା, ଦିଅ। ଆଲୁ ଗୁଟେ, ବାଇଗଣ ଗୁଟେ, ହଁ। ଆର୍ ମିର୍ଚା ଗୁଟେ, ହଁ। ଆର୍ ନୁନ୍ ଟିକେ ବି ଲଗେଇଦବ ହେତି। ନମ୍ବର ସେଭ୍ କରିନ ବାବା। ଯେ ଇଟାକେ ବାସି ଭାତେ ଗୁଲି କରି ଆର୍ ଭାଜି କରି ନି ଖାଇବ ନ। ନାଇଁ, ନାଇଁ ବାବା, ନି ଖାଏ। ବାବା! ବାବା! ବାବା, ବାବା, ମତେ କେନ୍ତା ଚାକରି ନି ମିଲୁଛି। କେଉଟେ ଆଲା ଏଇଟା ଫେର୍ ନଗଲୁ ବାବା ଠାନକେ। ଟିକେ ଦୟା ଟିକେ କର ବାବା। ବାବା ଦୟା କରବା। କାଣା ମାଗୁଛ, ମାଗ। ମତେ ଚାକରିଟେ ମିଲୁ ବାବା। ମୁରୁଖ ବୁଦ୍ଧି ନି କର, ଚାକରି ବାକରି। କେନ୍ତା ବାବା? ଗାଏ 10 ପଟ କରୁ, କହି ଦଉଛେ, ଗାଏ 10 ପଟ ରଖବ। ହଁ ବାବା, ନମ୍ବର ଟିକେ କହ। ନମ୍ବର କହେମି, ମୂଲା ଗୁଟେ, ଆଲୁ ଗୁଟେ, ଆର୍ ବାଇଗଣ ଗୁଟେ। ଆର୍ ଓମଫେଡକେ ଗୁରସ୍ ନେଇ ଦବ। ନଗଲୁ ବାବା ଠାନକେ ବାର ବାର ଆର୍ ନି ଆସନ। ଆସିସାନ ବାବା।